ହେଲୋ, ହାଏ, ନମସ୍ତେ, କେନ୍ତା ଅଛ ସମସ୍ତେ? ଆଏଜ୍ ସକାଲୁ ସକାଲୁ ଆମେ ବାହାରନୁନ, ଯେନ୍ଟା କି ଧୁଆଁକଟା ବଜାରକେ ଯିମୁ। ସକାଲୁ ରାତିର୍ ଦେଖ, ଟାଇମ୍ ହେଲା 4 ବାଜଛେ, 4:23 ହେଇଛେ, 4:23 ହେଇଛେ। ଆମେ ବାହାରୁଛୁଁ ଧୁଆଁକଟା। ଧୁଆଁକଟାନ ସକାଲୁ ବହୁତ୍ 4-5 ବଜେରୁ ଷ୍ଟାର୍ଟ ହେଇଯାଇସି ନ ବଜାର। ହେଥିର୍ ଲାଗି ଆମେ ଜଲ୍ଦି ବାହାରବାକେ ପଡ଼ଲା, ତଥାପି ଅଧା ଘଣ୍ଟା ଲେଟ୍ ହେଇଗଲୁନ। ଆଉ ସକାଲୁ ସକାଲୁ ଆମେ ଆପଣଙ୍କୁ କହୁଛୁଁ, ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରୁନ୍ ଆଉ କମେଣ୍ଟ କରୁନ୍, କେନ୍ ବଜାରର ଭିଡ଼ିଓ ଆନମା ଯେ। ଚାଲୁନ୍, ଧୁଆଁକଟା କେନ ଅଛେ ଆଉ କେତେବେଲେ ବସୁଛେ, ଏଇ ବାବଦରେ ଆମେ ଭିଡ଼ିଓ ଆନମା। ଆଉ ଆଗକେ ଦେଖୁଥୁନ୍ ଆମର୍ ଚ୍ୟାନେଲ୍କେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଇଟା ଦେଖୁନ୍, ଆମର୍ ଯେନ୍ ପାଟନାଗଡ଼ ଟିଟଲାଗଡ଼ ରାସ୍ତା ଛକ୍, ଯେନ୍ ତିନ୍ ଛକ୍ ଅଛେ, ସେ ଛକ୍ ତକ୍ ଇଟା ପହଞ୍ଚି ଗଲେନ, ଯେନ୍ଟା କେମ୍ ଛୋ ଆଉ ଫେର୍ ଭେଟମା, ଯେନ ଆମର୍ ଲେଖା ହେଇଛେ, ଆଜକା ଲେନ୍ କାଟି ଦେଇଛନ୍ ଏନ୍ତା ଲାଗୁଛେ। ହେ ରାସ୍ତାରେ ଆନୁ, ୟା ପାଟନାଗଡ଼ ରାସ୍ତାକେ ଜଷ୍ଟ କଭର୍ କରନୁ। ବିଜ୍ଞାପିତ ଅଞ୍ଚଳ ପାଟନାଗଡ଼ ଯେନ୍ ଅଛେ ଦେଖୁନ୍। ଆଜି ଦେଖୁନ୍, 4 ବାଜି ହେଲା, ଲୋକ୍ ଗୁଟେ ଦେଖାନି। ଚାଲୁନ୍, ପାଟନାଗଡ଼ ଭିତରେ ଯଦି ଅଛନ୍ ଲୋକ୍ ବାକ୍, କେନ୍ତା କି ବଜାର ସକାଲୁ ପାଟନାଗଡ଼ ଖୁଲସି କି ହୋଟେଲ୍ ଫୋଟେଲ୍ର ବ୍ୟବସ୍ଥା ଲୋକ୍ ଯେନ୍ କରସନ୍, ସେନ୍ତା କରୁଛନ୍ କାଏଁ ଜାନମା। ଆଉ ଏନ୍ତା ଆମର୍ ଭିଡ଼ିଓକେ ଦେଖୁଥାଉନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍। ସକାଲୁ ସକାଲୁ ଆମକୁ ଇଟା ଏକା ଆମକୁ ମାଗୁଛୁଁ, ଯଦି ସବସ୍କ୍ରାଇବ୍ କରୁନ୍ ଆଉ କମେଣ୍ଟ କରୁନ୍, କେନ୍ ବଜାରର ଛେଲ୍ ଚାଷର, ଛେଲ୍ର ବଜାର ଭିଡ଼ିଓ ଆନମା ସେଟା କହୁନ୍। ଦେଖୁନ୍, ଇନ ପଲେଇ ଆଇଲୁନ ଏତ୍କି ପାଟନାଗଡ଼ ଭିତର ତକ୍, ଲୋକ୍ ଗୁଟେ ଦେଖାନି କି ଗାଡ଼ି ଗୁଟେ ଦେଖାନି ନ। ଆଗକେ ଦେଖୁନ୍, ଇଟା ଏଇ ଯେନ୍ ଆଗରେ ଆମର୍ ତିନ୍ ଛକ୍, ଯେନ୍ଟା ପଦମପୁର ରାସ୍ତାକେ ଅଛେ, ଆମର୍ ଯେନ୍ ବିଜୁ ବାବୁର ନୂଆ ମୂର୍ତ୍ତି ଦେଇଛନ୍, ଯେନ୍ଟା କି ଇହାଦେ ଷ୍ଟ୍ରାଇକ୍ କରିଛନ୍, ହେଥିର୍ ଲାଗି ଯେନ୍ ଆମର୍ ପରଶୁରାମ ମହାପୁରୁ ହେନ ଥିଲେ, ଯେନ୍ ଷ୍ଟ୍ରାଇକ୍ କରୁଥିଲେ, ସେ ଜାଗାକେ ପହଞ୍ଚିନୁ। ଇଟା ଦେଖୁନ୍, ଇନ ଆମର୍ ରାଇଟ୍ ଲେଫ୍ଟ ସାଇଡ଼୍ରେ ଷ୍ଟ୍ରାଇକ୍ କରିଛନ୍, ଅଛନ୍ ଆମର୍ ହିନ୍ଦୁ ସମାଜ ବାଲେ। ଆଗକେ ଦେଖୁନ୍, ତଥାପି ଲୋକ୍ ବାକ୍ ଉଠି ଦିଶବାର୍ ନି କି ହୋଟେଲ୍ର ଖୁଲାଖୁଲି ବି ନି କରବାର୍ ତେଲ୍। ପୁରା 5 ବାଜିଗଲା ପାଟନାଗଡ଼କେ ଆସୁନ୍ ଆସୁନ୍। ଆମର୍ ଭିଡ଼ିଓକେ ଦେଖୁଥାଉନ୍, ଆମର୍ ମାଝି ଗଟ୍ ଫାର୍ମକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଦେଖୁନ୍, ଇଟା ପାଟନାଗଡ଼ ଭିତର ପଲେଇ ଆଇଲୁନ, ଲେକିନ୍ ଗୁଟେ ଦୁକାନ ବି ନି ଖୁଲବାର୍ ତେଲ୍। ଏନ୍ତା ଧୁଆଁଭଟା ବଜାରଟା ରାତିରେ ବସ୍ସି, ହେଥିଲାଗି ଆମେ ରାତିର୍ 4 ବଜେରୁ ବାହାରି ଆଇଲୁନ। 4 ଟିକେ ଲେଟ୍ ହେଲା, ଲେକିନ୍ 4 ବଜେରୁ ବାହାରି ଆଇକରି ଆପଣମାନଙ୍କୁ ସେୟାର କରବାର୍ ଲାଗି ଭାବନୁ। ହେଥିଲାଗି ଆମର୍ ମନ୍କେ ଦୁଃଖ୍ ନି କରିକି ଆମର୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରୁନ୍। ଆଉ ଦେଖୁନ୍, ପାଟନାଗଡ଼ ଭିତରେ ଏତ୍କି ରାତି ଯଦି ଆସ୍ବେ, ଲୋକ୍ ନି ଭେଟିକରି ଗାଏ ଦାମୁର୍ ଭେଟବାରଟା ସିଓର୍ ଏ। କେଁ ହେଲା କି ପାଟନାଗଡ଼ ଭିତରେ ଗାଏ ଦାମୁର୍ ବହୁତ ବହୁତ ଭିଡ଼୍। ଦେଖୁନ୍, ଗୁଟେ ଦୁଇ ହୁଦା ଗଲେନ, ଇଟା ବି ହୁଦେ ହୁଦେ ଅଛନ୍ ତେଲ୍। ଦେଖୁନ୍, ଯେନ୍ଟା କି ବଜାର ଭାବବେ, ପାଟନାଗଡ଼ ଥି ରାତିର୍ ବଜାର ବସୁଛେ, ଗୋରୁ ବଜାର ବସୁଛେ ଭାବବେ, ଯେନ୍ତା ଶୁଇଥିସନ୍ ଯେ। ଦେଖୁନ୍, ଆଗକେ ଚାଲୁନ୍। ଆଗକେ ଆସ୍ଲେ କେ ଦେଖୁନ୍, ଆମେ କଲେଜ ଛକ୍, କଲେଜ ଛକ୍ ନ କେ ପଲେଇ ଆଇଲୁନ। କଲେଜ ଛକ୍ ଠାନେ, ଇଟା କଲେଜ ଛକ୍, କଲେଜ ଛକ୍ ଇନ ଡାକ୍ତରଖାନା ବି ଅଛେ। ଆଗକେ ଯିମା କଚେରୀ ଛକ୍, କଚେରୀ ଛକ୍ରୁ ଆଗକେ ଗଲେ ଆମେ ଧୁଆଁଭଟା ଛକ୍ ପାଏମା। ସେ ଧୁଆଁଭଟା ଛକ୍କେ ଯିମା, ଧୁଆଁଭଟାକେ ଯିମା, ଧୁଆଁଭଟା ନ କେନ୍ତା କେତେ ମାହୋଲ ଅଛେ ବଜାରର ଭିଡ଼ର ଦେଖମା। ଏହା ଦେଖୁନ୍, ଲୋକ୍ ବାକ୍ ଗୁଟେ ଗୁଟେ ଦିଶି ବସଲେନ, ଗାଡ଼ି ମଟର ବି ଦିଶି ବସଲାନ, ଯେନ୍ଟା କି ଆମର୍ ଧୁଆଁଭଟା ଛକ୍ ଠାନେ। ଧୁଆଁଭଟା ଛକ୍ ନ ଭିଡ଼ ଭାଡ଼ କାଁ ହେଲା କି ଇନ ତୁନ୍ ଶାଗର ସାମାନର ମାନେ ଆସିଛେ, ଗାଏ ଦାମୁର୍ର ଶୁଇଛନ୍ ବି ହେନ୍ତା। ତୁନ୍ ଶାଗ୍ ସାମାନ ବି ଆସିଛେ, ଏଥିର୍ଲାଗି ଏତ୍କି ପ୍ରବଳ ଭିଡ଼। ଆଗକେ ଦେଖମା ଚାଲୁନ୍ ଯେ ଧୁଆଁଭଟା ଛକ୍ରୁ କେନ୍ତା ବଜାର ଅଛେ। ହେ, ଦେଶୀଟା ନେ, ହେଟା ନେ, ଦେଶୀଟା। ହେଟା। ବା, ହେଟା, ଇଟା ଦେଶୀଟା ନା? ଆଜକାଲି ସବ୍ ହାଇବ୍ରିଡ୍ ବୁକା ଲଗଉଛନ୍ ରେ ବାବୁ। ହାଇବ୍ରିଡ୍ ବୁକା ଲଗଉଛନ୍। ବୁକା କେ ମାର ପାବେ। ଦେଖୁନ୍, ଆମେ ଏଟା ଧୁଆଁଭଟା ବଜାର ପଲେଇ ଆସ୍ନୁ। ଆଉ ଦେଖୁନ୍, ଆମେ ଆସୁନ୍ ଆସୁନ୍ 5:30 ହେଇଗଲା, 5:30 ତକ୍ ପ୍ରାୟ ଲୋକ୍ ଅଧା ନେଇକରି ପଲାଲେନ, ଭିଡ଼୍ ଭାଡ଼୍ ଟିକେ କମି ଯାଇଛେ। ଦେଖୁନ୍, ତଥାପି କେତେ ଅନ୍ଧାର, ସକାଲୁ ସକାଲୁ 5-6 ବଜେ ତକ୍ ବଜାର ଟିକେ କମିଗଲାନ। ଦେଖୁନ୍, ଯଦି ଆପଣ ଯଦି ଆସ୍ବାର୍ କେ ଚାହୁଁଛନ୍ ଧୁଆଁଭଟା ବଜାର, ବହୁତ ଶସ୍ତା ବଜାର ଏ। କାଁ ହେଲା ଯେ ନୂଆ ନୂଆ ବସିଛେ, ହେଥିଲାଗି ଶସ୍ତାରେ ବହୁତ ମିଲୁଛେ। ଆଉ ଆମର୍ ଘିନା ବିକା କଲେ ବି ଦେଖୁନ୍, ରେଟ୍ ଫେଟ୍ ବହୁତ, ତା ଯେନ୍ ରସିଦ୍ କଟା ବି ବହୁତ କମ୍। ହେଥିଲାଗି ଆସୁନ୍, ଆଉ ବହୁତ ଶସ୍ତା। ଆମର୍ ଧୂଆଁଭଟା ବଜାର ବହୁତ ଶସ୍ତାରେ ଅଛେ, ଯେନ୍ଟାକି ନୂଆ ବଜାର ହେଇଥିଲେ ଶସ୍ତା ବି ବହୁତ ମିଲସି। ହେଥିଲାଗି ପ୍ରାୟ ଯେନ୍ ବେପାରୀ ମାନେ ବି ଧୂଆଁଭଟା ବଜାରକେ ବହୁତ ଭଲ୍ ଭାବରେ ଯେନ୍ ନୂଆ ନୂଆ ବେପାରୀ ମାନେ ବି ଆସୁଛନ୍, ଯେ ଜାନଲାଟା ବି ଆସୁଛନ୍। ଆସୁନ୍ ଆମର୍ ଧୂଆଁଭଟା ବଜାରକେ ଆଉ ଛେଲ୍ ମେଢ଼ି କିନୁନ୍। ଆମେ ଟିକେ ଅଟକିଲା ପରେ ଦେଖୁନ୍, ସାଙ୍ଗେ ସାଙ୍ଗେ ବର୍ଷା ଷ୍ଟାର୍ଟ ହେଇଗଲା। ବର୍ଷା ବହୁତ ବଢ଼ିଆ ସେ ବର୍ଷା ଲାଗି ଦେଖୁନ୍, ସାମାନ ପତର୍ ଘିନବାର୍‌କେ ଟ୍ରାଏ କଲେନ। ଏନ୍ତା ଆମର୍ ମାଝି ଗୋଟ୍ ଫାର୍ମର ଭିଡ଼ିଓ ମାନେ ଦେଖୁଥୁନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍। ଆମର୍ ଅନୁରୋଧ ହେ ଟିକେ ଆମର୍ ମନ୍‌କେ ଦୁଃଖ ନି କରି କରି, ଆପଣଙ୍କ ମନ୍ ବି ଦୁଃଖ କରୁନ୍, ଆମର୍ ମନ୍ ଦୁଃଖ ନି କରୁନ୍। ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍। ଆଉ କେନ୍ ବଜାରର ଭିଡ଼ିଓ ଆମେ ଯେ କହୁନ୍।